ଧୁକା ପବନ ମାରୁଛେ ଯେନ୍ତା ଆଜ୍ଞା, ଯାହା ଲାଗୁଛେ ଏଟା ବର୍ଷା ହେଇପାରେ। ଆଉ ବର୍ଷା ହେବାର ସମ୍ଭାବନା ଆଜି ବହୁତ ଅଛେ। ତ ଆଗକେ ଚାଲ ଦେଖୁନ୍, ବାଦଲ ପାଗ ଦେଖିକରି ବର୍ଷା ହେବାର ଆଉ ଜହ ସମ୍ଭାବନା ହେଇଗଲାନ। ତ ବର୍ଷା ଲାଗି କେତେ ନୁକସାନ ହେଇଛେ, ଚାଲ ଆପଣମାନଙ୍କୁ ଦେଖାମା ଇ ନ୍ୟୁଜ୍ରେ। ତ ଫଟାଫଟ ଇ ଆମର୍ ନ୍ୟୁଜ୍, ବେକାରୀ ନ୍ୟୁଜ୍କେ ଆପଣ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓକେ ଲାଇକ୍ କରିଦଉନ୍। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ହେଲେ ଡେଲି ଆମର୍ ଚ୍ୟାନେଲ୍କେ ପଲେଇ ଆସବେ। ତ ନୋଟିଫିକେସନ୍ଟା ଅନ୍ କରିଥିବେ ଆଉ ଲାଇକ୍ ଟିକେ କରିଦେବେ ଭିଡ଼ିଓକେ ଆଜ୍ଞା। ଜୋର୍ ବର୍ଷା ହେବାରୁ ଆମର୍ ରାସ୍ତାରେ ପାଏନ୍ ଜମା ହେଇଯାଇଛେ, ତ ଗାଡ଼ି ଯାନା ଆନା ଟିକେ ମୁସ୍କିଲ୍ ହଉଛେ ରାସ୍ତା ଭି। ଆଉ ଇଟା ସରକାରକେ ନିବେଦନ ହେ କି ଇଟା ଟିକେ ଯେତେ ଜଲ୍ଦି ହଉଛେ ଆପଣ ଟିକେ ସୁବିଧା କରୁନ୍। ଇ ବାଟେ ଯିବାର୍ ଲାଗି ହେଲେ ଅସୁବିଧା। ଦେଖୁନ୍, କେଡ଼େ ବଡ଼ ଡୁଡ଼ାଟେ ଯେ ବି ଜନେ ଯାବାକେ ଢୁକି ଯିବା ଫସ୍ କରି ସେନେ। ଏନ ଢୁକି ଗଲେ ବାହାରବାଟା ମୁସ୍କିଲ୍ ଆଜ୍ଞା। ଆଉ ହେଥିର୍ ଲାଗି ସରକାରକେ ମୁଇଁ ନିବେଦନ କରୁଛେଁ ଯେ ଇ ରାସ୍ତାରେ ଟିକେ ଆମର୍ ଇଟା ଟିକେ ଯେତେ ଜଲ୍ଦି ହଉଛେ ବ୍ୟବସ୍ଥା କରି ପକଉନ୍। ଆଉ ଚାଲୁ ତ ଆଜ୍ଞା, ଆଗକେ ଦେଖମା ଫିର୍। ତ ଇଟା ଦେଖୁଛ, ଆମର୍ କେନ୍ତା ରାସ୍ତାରେ କେନ୍ତା ଫିର୍ ପାନି ଜମିଗଲା ଆଜ୍ଞା। ତ ଏଛେନ୍ ସାଙ୍ଗେ ସାଙ୍ଗେ ଜଷ୍ଟ ବର୍ଷା ହେଲା, ଜଷ୍ଟ ବର୍ଷା ଯୋଗୁଁ ଇଟା ଏବେ ଆମର୍ ନଈ ବଢ଼ି ଚାଲିଗଲା। ତ ଏଡ଼କି ବଡ଼ ନଈକେ ଦେଖୁଛନ୍ ଆପଣମାନେ, ଇ ବାଟେ ଯଦି କେତେ ଏଛେନ୍କା ଆମର୍ ବାଟେ ଆକ୍ସିଡେଣ୍ଟ ଫାକ୍ସିଡେଣ୍ଟ ହେଇଥିବା କହି ନା ହୁଏ। ଏତ୍କି ବର୍ଷା ହେଲା ଯେ ଆମର୍ ନଈ ବଢ଼ି ଯାଇଛେ। ଦେଖୁନ୍, ନଈ ଆମର୍ ପୁରା ଶୁଖା ଥିଲା ନା ଆଜ୍ଞା, ନଈ ପୁରା ସାଙ୍ଗେ ସାଙ୍ଗେ ଏକେ ଏକେ ବଢ଼ିଗଲା। ଏଡ଼େ ବଡ଼ ନଈକେ ଏଛେନ୍କା କେନ୍ତା କରାହେବା ସରକାର ଦ୍ୱାରା, ଏଇଟା ଟିକେ ଆମେ ଜାନମା। ତ ଚାଲୁନ୍ ଆଗକେ ଦେଖୁନ୍ ଭିଡ଼ିଓକେ। ତ ନଈ ବଢ଼ିଥିବାରୁ ସୁବିଧା ହେଲା ଝୁରି ମାନଙ୍କର, ଝୁରି ମାନେ ଯେନ୍ ଫତ୍ ଫତାତେଲ୍ ଚଢୁଛନ୍ ଉତରୁଛନ୍ ଆଜ୍ଞା। ତ ଆମର୍ ଇନ ଖାଲି ଏଡ଼କି ବଡ଼ ନଈ ଯେ ଇନ ମଛୁଆର ମାନେ ନାଇଁ ନ, ଇ ମଛୁଆର ମାନେ ମାରି ନି ପାରନ୍ ଏଡ଼କି ବଡ଼ ନଈ ଥି। ତ ଝୁରି ମାନଙ୍କୁ ବହୁତ ସୁବିଧା ହେଇଛେ। ଗୁଟେ ଖୁସି ଖବର ଏଇଟା କି ଝୁରି ମାରବାର ସୁବିଧା ମିଲି ଯାଇଛେ ଆଜ୍ଞା। ତ ଆପଣ ମାନେ ବି ଯଦି କିଏ କିଏ ମାରବାର ଇଣ୍ଟରେଷ୍ଟ ଅଛନ୍, ତ ଆମର୍ ଖାଚୁପାଲି ଗାଁକେ ପଲେଇ ଆସୁନ୍, ଆଉ ଏନ ଝୁରି ମାରିକରି ପଲେଇ ଯିବେ। ତ ବଡ଼େ ବଡ଼େ ଝୁରି ଅଛେ, ବେଶୀ ପାନି ଦିଶବାର ନାଇଁ, ଲେକିନ୍ ଆପଣ ଆଇବେ ବେଲେ ପକ୍କା ମାରି ପାରବେ। ସାଥି ଆସଲା ବଡ଼େ ଜିନିଷଟେ, ଦେଖୁନ୍ ତ ଆଜ୍ଞା। ହଁ, ଆପଣ ମାନେ ଦେଖିପାରୁଥିବେ ନ, ଏତିକି କେନ୍ତା ବଢ଼ିଆ ଜିନିଷଟା ଓହ୍ଲେଇ କରି ଆନିଛେ। ତ ଇ ଜିନିଷଟା ଆପଣ ମାନେ ଦେଖବାର୍ କେ ନୂଆ ପାଉଥିବେ। ତ ଇ ଜିନିଷଟା ଆମର୍ ଓଡ଼ିଶାରେ କାଣା, ଆମର୍ ସମ୍ବଲପୁରରେ ବି ଦେଖା ନାଇଁ ଯାଏ। ତ ଇ ଜିନିଷଟା ହଉଛି କାଣା ଯେ କହି ନି ହେବା, ଲେକିନ୍ ଇଟାକେ ଦେଖିକରି ଆମର୍ ବୈଜ୍ଞାନିକ ମାନେ ରିସର୍ଚ୍ଚ କରବାରେ ଲାଗିଗଲେନ ଆଜ୍ଞା। ତ ଦେଖୁଥିବେ, ବର୍ଷା ଯୋଗୁଁ ଇଛେନ୍ ଆମର୍ ନଈ ତିକੜੇ ବଢ଼ି କାଁ ଜିନିଷଟା, ଏଟା ଝୁରି ନୁହେଁ କି କିଛି ନୁହେଁ, କାଁ ଜାହାଜଟେ ହେଇଥିବା ବାଗିର୍ ଲାଗୁଛେ। ତ ଏଡ଼କି ଜିନିଷ ଏଟା ଓହ୍ଲେଇ କରି ଆନବାର୍ ଏଟା ବହୁତ ବଡ଼ କଥାଟେ ଆଜ୍ଞା। ଏଟା କେନୁ ଥିଲା, କେନ୍ତା ଆଏଲା, କିଏ ଜାନେ। ଲେକିନ୍ ଇଟା ଆପଣ ମାନଙ୍କୁ ପଲ୍ ପଲ୍ ଆମେ ନ୍ୟୁଜ୍ ଦଉଥିମୁ ଆଜ୍ଞା। ଆମର୍ ଫାଲତୁ ନ୍ୟୁଜ୍ରେ ଆପଣ ସବସ୍କ୍ରାଇବ୍ କରିକି ଥାଉନ୍, ଆଉ ଭିଡ଼ିଓକେ ଲାଇକ୍ କରିତେ ଥାଉନ୍, ଆପଣ ନୋଟିଫିକେସନଟା ଅନ୍ କରିଥାଉନ୍। ଏନ୍ତା ନ୍ୟୁଜ୍ ଆଜ୍ଞା ଆପଣଙ୍କୁ ସବୁବେଳେ ଏଇଟା ବିଷୟରେ ଆଜ୍ଞା ଆପଣଙ୍କୁ ଜଣାତେଲ୍ ଯିମୁ ଆଜ୍ଞା, ଚିନ୍ତା ନାଇଁ କରୁନ୍।